ନମସ୍କାର ଦୋସ୍ତୋ, ଆଜ୍ କେନ୍ତାରେ ଧାନ୍ କେନ୍ତାରେ କାଟସନ୍ କେନ୍ ମେସିନ୍ରେ ଦେଖବେ, ସେଟା ମୁଇଁ ଆଜ୍ ଦେଖାବାର୍ ଲାଗି କୋସିସ୍ କରମି। ଦେଖୁନ୍, ଇଟା ସେ ମେସିନ୍, ଇଟା ଆସିକରି ଇଟା ଖେତ୍କେ ଧାନ୍ କାଟବା। ଇ ଧାନ୍ କାଟଲା ବେଲକେ ତାମାନେ ପହେଲା ତ ଧାନ୍ କାଟବା, ତାପରେ ଷ୍ଟୋର୍ ହେଇକରି ତାମାନେ ଯେତେ ବି ପୋଲ୍ ଅଛେ ସେଟା ବାହାରକେ ଫିକି ଦେଇକରି ଖାଲି ଧାନ୍ ଭିତରେ ରଖବା। ରଖିଦେଇ ସାରିଲା ପରେ ଯେତେବେଲେ ଫୁଲ୍ ଷ୍ଟୋର୍ ହେଇଯିବା, ତାର୍ ପରେ ଦେଖବେ କି ଏଟା ପୋଲ୍ ପଡୁଛେ। ଏଟା ଦେଖୁନ୍, ଏଟା ପୋଲ୍ ଆରୁ ସବୁ କେତେଲେ ମେଲା ସବୁ ପଡୁଛେ, ଆର୍ ଧାନ୍ ଷ୍ଟୋର୍ ହେଇକରି ଟ୍ରାକ୍ଟରରେ ଲଦବା ହେଟା। ଟ୍ରାକ୍ଟରରେ ଲଦବା, ଦେଖୁନ୍। ଦେଖିପାରୁଥିବେ, ଧୀରେ ଧୀରେ କରି ଫୁଲ୍ ହେଇଯିବା ଧାନ୍। ପିଓର ଧାନ୍ ଏଟା ପଡୁଛେ ସବୁ। ଫୁଲ୍ ହେଇ ସାରିଲା ପରେ ଟ୍ରାକ୍ଟର ନଉଛି। Thank you for watching my video. Jay Hind, Jay Bharat.